ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ 9 ବାଜିଛେ, ଆଉ ଗାଧି ଗୁଧା ତ ସାରିଲିନ, ଆଉ ନିକେ କେତେ ଜଣଙ୍କର ମେସେଜର ରିପ୍ଲାଏ ଦେବାର ଥିଲା। ବେଲେ କାଲି ତ ଯେନ୍ କମେଣ୍ଟ ମାନେ ଯେନ୍ କହୁନ, ପୁରାପୁରି ଯେତେ କମେଣ୍ଟ ମାନେ, ମୁଇଁ ଯେନ୍ ଜିନିଷ୍ ବି ଗୁଟେ ମୋର୍ ମନର୍ କଥା ଯଦି କହେସି, ସେଟା କିନ୍ଦରି କୁନ୍ଦରା କରି ମୋର୍ ଘରର୍ ଲୋକ୍ ଉପରକେ କେନ୍ତା ପଲେଇ ଆଏସି। ମୁଇଁ ସେଟା ଅଲଗା ଏଙ୍ଗେଲରେ କହିଥିମି, ଆଉ ଆପଣମାନେ ଅଲଗା ବୁଝି ଯାଏସନ୍ ପୁରାପୁରି। ଆଉ ମୋର୍ ଶାଶ୍ ଘରର୍ ଲୋକର୍ ନିକେ ଏକା ପଲେଇ ଆଏସନ୍। ମୁଇଁ କେତେବେଲେ ମୋର୍ ଫ୍ୟାମିଲି ମେମ୍ବରକେ ନିନ୍ଦା କଲି? କେବେ ଦେଖିଲେନ ନିନ୍ଦା କରବାରଟା? ମୋର୍ ଶାଶ୍, ଶଶୁର୍, ଆଉ ମୋର୍ ନାନୀ, ଦାଦା, ଆଉ ଯେତେ ବି ଆମେ ଫ୍ୟାମିଲି ମେମ୍ବର ମାନେ ଯେତେ ବି ଅଛୁଁ, ଆଉ ବହୁତ ଭଲସେ ଅଛୁଁ। ଏବ ତ କିଛି ପ୍ରୋବ୍ଲେମ୍ ନି ହେବାର୍ ତାଲେ ମୁଇଁ କାହେଲେ ନିନ୍ଦା କରିଯିମି? ଆଉ ଆପଣମାନେ ଉଲ୍ଟା କେନ୍ତା ସବୁ ଜିନିଷ୍କେ ବୁଝସନ୍। କେନ୍ ଜିନିଷ୍ଟେ ଯଦି ମୁଇଁ କହିଥିମି କେନ୍ ହିସାବରେ, ବେଲେ ନିକେ ସେଟା କିନ୍ଦରେ କୁନ୍ଦରା କରି ପୁରାପୁରି ସେ ନାନୀ ନିକେ ପଲେଇ ଯିବା ସେ ଭିଡ଼ିଓଟା। ବେଲେ ନାନୀର୍ ଏଗେନଷ୍ଟରେ ତ ମୁଇଁ କେବେ କିଛି ନି କହି। ବେଲେ ନିକେ ବାପରେ, ଓଡ଼ିଆ ଟକ୍ ଗୁଟେ କେନ୍ ଭାଇ ଅଛନ୍ ଯେ ନିକେ ପାଞ୍ଚଟା କି ଛଅଟା ପୁରା କମେଣ୍ଟ ନନଷ୍ଟପ୍ ପୁରାପୁରି। ତମେ ତ ତମର୍ ହିସାବରେ ଚଲସ, ତମକୁ ତ କିଏ କିଛି ମନା ନି କରନ୍, ତମେ ତ ତମର୍ ଜେଠେନ୍କେ thank you କହବାର୍ କଥା। ଆଉ କେତେ କମେଣ୍ଟ ଯେ ନି କହନ ପୁରାପୁରି। ଆଉ ବହୁତ ଜଣ ବହୁତ ବି ଲେଖିଛନ୍। ବେଲେ ମୁଇଁ ଅଲଗା ୱେରେ ଗୁଟେ ଜିନିଷ୍ଟେ ସେଟା କହିଥିଲି, ଆଉ ସେଟା ମାନେ ପୁରାପୁରି ଉଲ୍ଟା ହେଇକରି ନିକେ ନାନୀ ନିକେ ପହଞ୍ଚିଗଲା। ନାନୀର୍ ଏଗେନଷ୍ଟରେ କେବେ କାଣା ମୁଇଁ କିଛି କହିଛେଁ? ବେଲେ ସେ ଦେଖୁନ୍, ମା ଜାଗା କିଏ କେବେ ନେଇ ନି ପାରନ୍, ଯେତେ ଜାଣା ହେଲେ ବି ମା ମା ଏ। ଆଉ ସେଥିର୍ ଲାଗି ବୋଲିକରି ମୁଇଁ କହିଥିଲି, ମା ଆଉ ଝୁନି ମୋର୍ ପୁରାପୁରି ଦିଲ୍ର ବହୁତ କରିବ୍ ଏ। ଆଉ ମୁଇଁ, ବିଶ୍ୱାସ ନି କରବେ, ରାତିର୍ ଘଣ୍ଟେ ପୁରାପୁରି 11 ବାଜୁ, 10:30, 11 ବଜେ ତକ୍ ମୋବାଇଲ୍ ଫୋବାଇଲ୍ ଦେଖିକରି 11ରୁ 12 ମୁଇଁ ସିଓର ଝୁନିନେ କଥା ହେମି ଘଣ୍ଟେ ପୁରାପୁରି। ବାକି ମୁଇଁ କାଣା ଅମିତ୍କେ ଭଲ୍ ନି ପାଏଁ କେଁ? ଅମିତ୍କେ ବି ଭଲ୍ ପାଏସି, ଝୁନିକେ ବି ଭଲ୍ ପାଏସି। ବାକି ନିକେ ବୋହେନ୍ ବୋହେନ୍ ଥିଲେ ଗୁଟେ ଦୁଃଖର୍ ସୁଖର୍ ଯେନ୍ତା ସେୟାର କରି ହେସି, ଭାଇ ସାଙ୍ଗେ ତ କରି ନି ହୁଏ। ଭାଇ ତାର୍ ଅଲଗା ଚାକରି ବାକରି କେତେ ଧନ୍ଦା ଅଛେ, ଆଉ ସବୁ ଜିନିଷ୍ କହି ହେସି କେଁ କହୁନ୍? ମା'କେ ଯେନ୍ତା ସବୁ ଜିନିଷ୍ ଆମେ ଆମର୍ ମନର୍ କଥା କହିପାର୍ମା, ବାପାକେ ହେନ୍ତା କହି ନି ପାରୁଁ। ସେନ୍ତା ବୋହେନ୍କେ ଯେନ୍ତା ଆମେ ଜିନିଷ୍ ସବୁ କିଛି କହିପାର୍ମା, ସବୁ ନିଜର୍ ଦୁଃଖ ସୁଖ ସେୟାର କରିପାର୍ମା, ଭାଇକେ କରି ନି ହୁଏ। ବେଲେ ମୋର୍ କଥା କହେବାର୍ ଟା ସେଟା ଥିଲା। ଆପଣମାନେ ପୁରା ଅଲଗା ପୁରା ଆମର୍ ଫ୍ୟାମିଲି ମେମ୍ବର ନିକେ ପଲେଇ ଆଏସନ୍ ଆରୁ ଇଆଡ଼ୁ ସିଆଡ଼ୁ କମେଣ୍ଟ ମାନେ କରସନ୍। ବେଲେ ଆଉ ସେ ଭିଡ଼ିଓ ବି ଡିଲିଟ୍ ହି କରିଦେଇଛେଁ, କାଏଁଥିର୍ ଲାଗି କି କମେଣ୍ଟ ମାନଙ୍କର୍ ଲାଗି ନି, ଅଲଗା ଗୁଟେ ପ୍ରୋବ୍ଲେମ୍ ଲାଗି ମୁଇଁ ଭିଡ଼ିଓ ଡିଲିଟ୍ କରିଦେଲି। ଆଉ ଆପଣମାନେ ନି ଭାବବେ କି ଆମେ ମାନେ ଏନ୍ତା କମେଣ୍ଟ କଲୁ ଆଉ ସେଥିର୍ ଲାଗି ଭିଡ଼ିଓ ଡିଲିଟ୍ କଲେ ବୋଲିକିରି, ସେଥିର୍ ଲାଗି ନାଇଁ କରି, ସେଥିର୍ ଲାଗି ଭିଡ଼ିଓ ଡିଲିଟ୍ ନି କରି। ଆକ୍ଚୁଆଲି କାଣା ହେଲା, ସେ ଯେନ୍ ନାଚବାର୍ ଭିଡ଼ିଓ ନିକେ ସେଟା ମୁଇଁ ଦେଇ ଦେଇଥିଲି। ନାଚବାର୍ ଭିଡ଼ିଓ ଆଉ କେତେ ଜଣ ଯେନ୍ ମାନେ ନାଚୁଥିଲେ ସେଥିରେ, ସେମାନେ ମାନେ ମନା କଲେ। ବେଲେ ସେମାନଙ୍କୁ ଦୁଇ ଚାରି ଲୋକ୍ ପରେ ଫୋନ୍ କରିକରି କାଣା କାଣା ଇଆଡ଼ୁ ସିଆଡ଼ୁ କହେଲେ, ନାଚି ଯାଇଛ କାଣା କାଣା ବୋଲିକିରି। ସେଥିର୍ ଲାଗି ବୋଲିକିରି ମୁଇଁ କାଁ କରି କାର୍ ଇଏ କରିଯିମି ବୋଇଲି ଆଉ ଭିଡ଼ିଓକେ ଡିଲିଟ୍ କରିଦେଲି। ବେଲେ ସେଟା ତ ଗୁଟେ ସମ୍ବଲପୁରୀ ଦିନରେ ଗୁଟେ ମଜା ମସ୍ତି ବି ଥିଲା। ବେଲେ ଛାଡ଼ୁନ୍ ସେଟା ସେ କଥା। ଆଉ ନିକେ, ଆଉ ଇଟା ତ ମୋର୍ ମନର୍ କଥା ଆପଣମାନଙ୍କୁ ମୁଇଁ ସେୟାର କଲି, ଆଉ କେନ୍ଥିର୍ ଲାଗି ମୁଇଁ ଲେଖିଥିଲି ଯେ ଆଉ ଆପଣମାନେ ଆମର୍ ଫ୍ୟାମିଲି ମେମ୍ବରକେ ନେଇକରି କିଛି ବି ଇଆଡ଼ୁ ସିଆଡ଼ୁ କମେଣ୍ଟ ନି କରବେ। ଆଉ ମୁଇଁ ମୋର୍ ଫ୍ୟାମିଲି ମେମ୍ବର ସମସ୍ତଙ୍କୁ, ମା ଘରର୍, ଶାଶ୍ ଘରର୍ ସମସ୍ତଙ୍କୁ ବହୁତ ଭଲ୍ ପାଏସି। ଆମର୍ ନାନୀ, ଦାଦା, ଶାଶ୍, ଶଶୁର୍, ମୋର୍ ମା, ବାପା, ସୁଭି, ଅମିତ୍, ଝୁନି, ସମସ୍ତେ, ସମସ୍ତେ, ସମସ୍ତଙ୍କୁ ସମାନ ପୁରାପୁରି। ଆର୍ କିଏ କାର୍ନୁ କମ୍ ନି ସେ, ଆଉ କିଏ କାର୍ନୁ ବେଶୀ ବି ନି ସେ, ସମସ୍ତେ ସମାନ ଆମେ। ଆଉ ଇଆଡ଼ୁ ସିଆଡ଼ୁ ପ୍ଲିଜ୍ କମେଣ୍ଟ ନି କରବେ ଟୋଟାଲି ବି। ଆଉ ଇହାଦେ ତ 9 ବାଜିଛେ, ଆଉ କିଛି ବି ଇହାଦେ କାମ୍ ନାଇନ, ମାନେ 10 ବଜେ ରନ୍ଧା ବଢ଼ା କରମୁ। ମାନେ ଏଇଟା ବସିଥିଲି ଭିଡ଼ିଓ ଏକା କରବାର୍ ଲାଗି, ଗାଧି ଗୁଧା ତ ସାରିଲିନ। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ରିଶାକେ ଉଠାମି ଯାଇଛେ, ସେ ଶୁଇଛେ ତାଲି। ଆଜି ନିକେ ଖରା ପୁରାପୁରି ସଖାଲୁ ସଖାଲୁ ମସ୍ତ ଖରା ହଉଥିଲା। ଆଉ ମୁଇଁ ପୁରା ଟାଇମ୍ ୱେଷ୍ଟ ନି କରିକିରି ସାଙ୍ଗେ ସାଙ୍ଗେ କପଡ଼ା ଲତା କାଚିକରି ଏଇଟା ଶୁଖେଇ ଦଉଛେଁ। ଦେଖୁନ୍, ଖରା ମସ୍ତ ଖରା ହଉଛେ, ବାକି ପଛେ କାଣା ହେବା ଯେ କିଏ ଜାନେ, ଖରାର କିଛି ଗ୍ୟାରେଣ୍ଟି ନିନ। ବାକି ନିକେ କେନ୍ସି ମୋମେଣ୍ଟ ବି ବର୍ଷା ହେଇପାରେ। ବାକି ଯେବ୍ ତକ୍ ତ ଖରା ହଉଛେ, କପଡ଼ା ଟିକେ ତାର୍ ଓଲ୍ ମରି ଯାଇଥିଲେ ବି ଟିକେ ଫେନ୍ ତଲେ ଦେଲେ ବି ଶୁଖି ଯାଏସି। ଆଉ ହେଟା କାଲି ମୁଇଁ ମୋର୍ ଡ୍ରେସ୍ଟେ ମୁଇଁ ଯେନ୍ ଭୁବନେଶ୍ୱର ଯାଇଥିଲି, ହେତେ ଦିନୁ ପଡ଼ିଥିଲା, ଯେହେତୁ ଖରା ନି ହଉଥାଇ, ବେଲେ ହେଟା ଟିକେ ଅଠା ଦେବାର୍ ଥିଲା, ବେଲେ ସେଟା ଅଠା ଉଠି ଦେଇକରି ନିକେ ସବୁ ହେଟା ଶୁଖେଇଥିଲି କାଲି। ହେଟା ଆଜି ଫେର୍ ସବୁ ଶୁଖେଇ ଦେଇଛେ, ସବୁ ଶାଢ଼ୀ ସୁଢ଼ା, ଆଜି ତିନିଟା ଶାଢ଼ୀ ହେଟା କାଚିଥିଲି। ଆଉ ପବନ ବି ବହୁତ ଜୋରରେ ହଉଛେ ବାହାରେ, ବେଲେ ନିକେ ଶୁଖିଯିବା ଜଲ୍ଦି କପଡ଼ା ଭଲିଆ ଲାଗୁଛେ। ଆଉ ହେଟା ସବୁ କପଡ଼ା ଲତା ଶୁଖେଇ ଶୁଖାଇ ସାଇଲି। ଆଉ ଖରା ହେଲେ ପୁରା ମସ୍ତ ଖୁସି ଲାଗ୍ସି, ପୁରାପୁରି ମସ୍ତ ଲାଗ୍ସି ମତେ। ଆଉ ଏଟା କପଡ଼ା ଶୁଖେଇ ସାଇଲି, ତାର୍ ଭିତରକେ ଯାଉଛେଁ, ଏଟା ରିଶାକେ ଉଠେଇକରି ଫେର୍ ତଲକେ ଯିମୁ। ଆଜି ଫେର୍ ଘେ ତୁନ୍ ଶାଗ୍ ଅନା ହେଲା। ହେଟା ତୁନ୍ ଶାଗ୍ ଦେଖୁଛନ୍ ଯେନ୍ ରେଟ୍ ଅଛେ ତୁନ୍ ଶାଗ୍, କମ୍ଲା ନ କେନି କମ୍ବାର୍ ଯେ କିଏ ଜାନେ। ଆଉ ମୁଇଁ ତ ହେନ୍ତା ପଚରେନି କେତେ କାଣା କେନ୍ଟା କାଣା ହେଇଛେ ଯେ, ବାକି ସବୁ ହେଟା ଗାଜର୍, କାକେର୍, ବିଟ୍, ବିନ୍ସ, ଫୁଲକୁବି, ବନ୍ଧାକୁବି, ତାପରେ କଙ୍କଡ଼ୋ, ତାପରେ ବାଇଗନ୍, ଭେଣ୍ଡି, ଝୁନଗା, A to Z ସବୁ, ଆଲୁ ସବୁ ଆନିଛନ୍ ପୁରାପୁରି। ଆଉ ନିକେ ଆଜି କାଣା କାଣା ରନ୍ଧା ବଢ଼ା କରମୁ ଯେ କିଏ ଜାନେ। ବାପା ବି ଆସୁଛନ୍, ବାପାର କିଛି କାମ୍ ଥିଲା, ଘର୍ ଦୁଆର୍ ସଫା ସୁତର୍ ବି ନି କରିଥାଇ, ଆଉ ନିକେ କେତେ ଜଣକେ କପଡ଼ା ଲତା ବି ଦେବାର୍ ଥିଲା, ସେଥିର୍ଲାଗି ଆସୁଛନ୍ 2-3 ଦିନ୍ ଲାଗି। ତାପରେ ଘର୍ ଦୁଆର୍ ଟିକେ ସବୁ ସଫା ସୁତର୍ କରିକିରି ଫେର୍ ଘେ ପଲାବେ। ବେଲେ ଏଇଟା ଇସା ଇହାଦେ ହେଟା ଉଠିକରି ଆସୁଥିଲା ଯେ ତାହାକେ ହେଟା ରିସ୍ମି ହଉଥିଲୁ, ଆଉ ଇହାଦେ ତୁଇ ଉଠିକରି ଆସୁଛୁ ବୋଲିକିରି। ଆଉ ବାପା ହେଟା ଦାଦାକେ କାଣା ପଇଡ଼ କାଣା ଘିନି କରୁଛନ୍, ହେଟା ପଇଡ଼ ଏନ୍ ଦେବୁ ଯା ପିଇମି ବୋଲିକି, ତାକର୍ ଦିହି ଟିକେ ଭଲ୍ ନିନ ଯେ। ଆରେ ଏଇଟା ଖୋଲବା କେନ? ଭାଙ୍ଗି ନି ଯାଏ ବେଟା ହେଟା। କଇଁଚି କି ଚକୁ ଆନ୍। ଆଉ ଇଟା ଦେଖୁନ୍, ଇଟା ଦୁଇଟା ମୁଇଁ ମଗେଇଛେଁ, ପାରସ୍ କେ ନୁସ୍କେ, ଆଉ ଇଟା ପିଗମେଣ୍ଟେସନ୍ ମାସ୍କ, ଆଉ ଇଟା ହଉଛେ କ୍ରିମ୍। ଆଉ ଇଟା କିଛି ସ୍ପନ୍ସର ଭିଡ଼ିଓ ନିସେ, ନିଜେ ମୁଇଁ ଇଟା ଦେଖିଲି, ରାଗାର ଲଗଉଥିଲି, ଆପଣମାନଙ୍କୁ ତ କହିଥିଲି, ଦେଖେଇ ବି ଥିଲି। ବେଲେ ନିକେ ଇଟା ଫେର୍ ଘେ ଦେଖିଲି ଯେନ୍ତା ନିକେ, ଇଟା ଘେ ଟ୍ରାଏ କରି ଦେଖସି ବୋଇଲି, ସବୁ ଟିକେ ଟିକେ ଟ୍ରାଏ କରବାର୍ ଲାଗି ଇଚ୍ଛା ଲାଗୁଛେ। ଇଟା ଦେଖୁନ୍, 899 ଅଛେ, 899ରେ ଦୁଇଟା, ଗୁଟେ ଇଟା ମାସ୍କ, ବେଲେ ଇଟା ସେ ଫେସ୍ ମାସ୍କ ଆଏ, ଆଉ ଗୁଟେ ଇଟା ନାଇଟ୍ କ୍ରିମ୍ ଅଛେ, ଦୁଇଟା। ବେଲେ ଇଟା ମୁଇଁ ଲଗେଇ ଦେଖସି 15 ଦିନ, ମାସେ, କେନ୍ତା କାମ୍ ଦଉଛେ ଯେ ନିକେ, ତାପରେ ଆପଣମାନଙ୍କୁ ମୁଇଁ ରିଭ୍ୟୁ ଦେମି। ଯଦି ଭଲ୍ କାମ୍ ଦେବା ବେଲେ ନିକେ ଯାର୍ ଯାର୍ ପିଗମେଣ୍ଟେସନ୍ ହେଇଛେ ଆନବେ। ଆଉ ଇଟା ସବୁ ଟ୍ରାଏ କରୁଛେଁ, ଆଉ କାଁ କର୍ମା। ବେଲେ ମତେ ରାତିରେ ଟିକେ କଦରା ଲାଗ୍ସି, ମୁହଁ ମୁହାଁ ଧୁଇକରି ଫେର୍ ଘେ ସ୍କିନ୍ କେୟାର କରିକରି ଲଗେଇକରି ଶୁଇବାର୍ ଲାଗି, ହେଟା ହଉଛେ ପ୍ରୋବ୍ଲେମ୍। ହେଲେ କ୍ରିମ୍ ସବୁ ଭଲ୍ କାମ୍ ଦେବା। ଆଉ ଦେଖୁଁ, ଇଟା ପପାୟାର ଏଟା, ଆଉ ବଢ଼ିଆ ବାସ୍ନା ବି ଆସୁଛେ, ଭଲ୍ ବାସ୍ନା ଆସୁଛେ। କେନ୍ତା ପଡ଼ବା ଯେ ଦେଖମା। ଫେସିଆଲ୍ କଲେ ଏନ୍ତା ସ୍ମେଲ୍ ଆଏସି, ହେନ୍ତା ବାସ୍ନା ଦଉଛେ। ଜିନି ଯିବାର୍ କି ଆଇଛେଁ ସକାଲେ। ହେଁ। ସକାଲେ ଆଇଛେଁ ବୋ, ଦେଖୁଁ ତୋର୍ ଗମଲା ମାନକର୍ ହାଲଚାଲ୍ ଟିକେ। ଫୁଲ୍ ମାନେ ତ ଫୁଟବାର୍ ହେବାର୍ କଥା। ଚୁରୁମୁରେ ଯାଇଛେ କେନ୍ତା। ନି ଚୁରୁମୁରାବାର୍ କଥା, କେନ୍ତା ଚୁରୁମୁରଉଛେ। ଇଟା ଗୁଟେ ଏଇଟା ଫଲ୍ ହଉଛେ। ଇନ ଗୁଟେ ଥିଲା ଯେ ସେଟା ଘିଚି ଘୁଚା ଦେଲ କାଁ ରେ ବା? ଇନ ଗୁଟେ ଥିଲା ନହେଲେ ଛୁଆଟା। ଇଟା ଦେଖ ଫଲ୍ ହଉଛେ, ଫଲ୍ ତ ତାର ଗଛ୍ ହବ। କାଁ କରବ ହେଟା ରଖିକି ଅଯଥା? ଅବଶ୍ୟ କିଛି ନି ତାର। ଗୁଟେ ଥାଉ। ଆମର୍ ଧନିଆ ଗଛ୍ ଦେଖି ଆସ ବାପା। ଏବେ ଇଟା କାଁ ଧନିଆ ହେ? କେ ଜାନେ କାଁ ଧନିଆ ଯେ? ଧନିଆ ଏନ୍ତା ବି ଥିସି ବୋଲି। କେଇଛି? ଚିଟକି ଦେଖ ପହଲା। ହଁ, ଛିଁଲେ କେନ୍ତା ଜଣା ପଡ଼ବା? ଓହୋ। ପତର୍ ଟିକେ ଆନି ଖୁଟି ଦେଖ। ବାଃ, ହଏ ଗା। ପୁରା ଧନିଆ ବାଲା ଅଛେ କି ନି? ଏଟା କାଁ ଧନିଆ ଗୁଟେ ଏଇଟା? ହେଇଥିବା। ଇଟା ନି ଛିଡ଼ାଲେ ଭଲ୍ ନି ହୁଏ। ପୁତନା ପତର୍ ମଝିରେ ମଝିରେ ଛିଡ଼ାଲେ କର। ଏଟା ଗୁଟେ ବଢ଼ିଆ ହେଲା, ମାଟି ସେ ଛିଡ଼ା ତ। ଏଇଟା କରମି, ଯେନ୍ ଗଛ୍ ଖୁଟ୍ ଜଗାଲେ, ହେଟା ସବୁ ଗମଲା ମାନେ ସବୁ ଖାଲି ପଡ଼ିଛେ, ସବୁ ଆନିକରି। ଫୁଲ୍ ଫୁଟି ଗଲେ ଆର୍ ମଜା ନାଇଁ ନ। ହେରା ମାନେ ଦେଖିଆ ସବୁ ଗଛ୍ ମାନେ ଅଛି। ଦେଖ। ସବୁ ଖାଲି ସାର୍ ମାନେ ଖାଇଦେବା ଆରୁ। ଗଛ୍ ନି ନ, ହେଟା ସବୁ ଜଗାଲେ ସବୁ ମାଟ୍ କେ ଏଇଟା କରିକରି ଫେର୍ ଗମଲା ମାନେ ଖାଲି ଅଛେ ସବୁ, ତଲେ ବି ହେଟା ଛଅ ସାତଟା ଗମଲା ଅଛେ। ହେଟା ଆନଲୁ। ଏ, ଦିଦିକେ ଦେ। ଭାଗ କରବି, ଭାଗ। ଭାଗ କରବି ଆଡ଼କୁ। एक तेरा, एक मेरा, दो तेरा, दो मेरा। ये वाला भाग। 3 3। 1 2 3। ହେଲା? ଦେ, ଖୋଲେ, ମୁଁ ଖାଇବି। ନି ଯା, ହେଟା ଭୂତ ଅଛି ଭିତରେ। ମାମାରେ। ବରା ଗୁଟେ ଖାଇଲୁ ପା। ଜେଲକି ଜେଲକି ଯାଏ। 10 ଟଙ୍କା ଲେଖା ନେଇଛି। ଯୁଡ଼େ ଖାଇଲେ ଥଣ୍ଡା ନା। ଆଜି ନିକେ ସବୁ ଲେସୁନ୍ କରିଦେଇଛୁଁ, ଆଉ ଉପରେ ମୁଇଁ ତରକାରୀ ହେଟା କରିଦେଇଛେଁ, ଆଉ ପୁରୀ ବନେଇଦେମି। ବେଲେ ନିକେ ଏଇଟା ଦେଖୁନ୍, କର୍ଲା ଶାଗ୍ ଆଉ ଝୁନଗା ଆଲୁ ଭଜା ଆଉ ଦାଏଲ୍ ଆଉ ନିକେ ଭେଣ୍ଡି ବାଇଗନ୍ ହେଟା ଭଜା ଭାଜ୍ମୁ। ବେଲେ ଉଇଲ୍ ଲେସୁନ୍ ନି ହେଲେ ନିକେ, ଦିନେ ବେଲେ ସିନେ ସମସ୍ତେ ଖାଇବେ, ଆଉ ଯେନ୍ ମାନେ ଉପାସ୍ ନି କରନ୍ ସେମାନଙ୍କୁ ଥୋଡ଼ି ନା ଭଲ୍ ଲାଗ୍ବା କେଁ କହୁନ୍। ଆଉ ଯେ ସିନେ ବାବାର୍ ଭକ୍ତ ତାଙ୍କୁ କିଛି ନି ଦିସ୍ବାର୍, ଆମକୁ ତ ରୁଚ୍ବାର୍ ନି ବାବୁ। ଆରୁ କେତେ ହେଲେ ବିନା ପିଆଜ୍ ଲେସୁନ୍ ଖାଏମୁ। ଆଉ ଇଟା ନିକେ ମାଖନ୍ ଫୁଲ୍ ଭଜା, ଇଟା ବି ଉଇଲ୍ ଉଲା ଦେଇକରି ହେଟା ଭାଜିଛୁଁ ଇଟା। ଆଉ ଇଟା ପିଠଉ ବେଲେ ଆମେ ଚୁନା ଦେସୁଁ ନ, କେତେ ସେ ପିଠଉ ବାଟ୍ବାର୍ ଲାଗି କିଏ ପାରେ ଡେଲି ବାଟ୍ବାର୍ ଲାଗି ବେଲେ ନିକେ ହେଟା ଚୁନା, ଅରୁଆର ଚୁନା ପିସା ହେଇଛେ, ହେଟା ଭଜା ଭାଜ୍ଲା ବେଲେ ସବୁ ହେଟା ଦେଇକରି ଭଜା ଭାଜ୍ସୁଁ। ଆଉ ଏଟା ଆମର୍ ଥିଲା ରନ୍ଧା ବଢ଼ା ଏଟା। ଆଉ ନିକେ ମାଖନ୍ ଫୁଲ୍ ଭଜା ନିକେ ବହୁତ ପୁରା ମସଲା ମୁସଲି, ବଟା ମସଲା ବି ଦିଆ ହେଇଛେ, ବହୁତ ବଢ଼ିଆ ଲାଗ୍ବା। ଆଉ ଏଟା ସବୁ ରନ୍ଧା ବଢ଼ା ସରିଲାନ। ଦେଖୁନ୍, ଏଟା ରାଇତା ବନା ହେଇଛେ, କାକେର୍, ଗାଜର୍, ଉଇଲ୍ ସବୁ। ଆଉ ଏଟା ଲାଷ୍ଟ ନାନୀ ଏଟା ଭାଜୁଛନ୍ ଭେଣ୍ଡି ଆଉ ବାଇଗନ୍। ଆଉ ଏଟା ଟିକେ ଜଷ୍ଟ ତେଲ୍ ଥି ସୁର୍ଷୋ ଟିକେ ଦେଇକରି ଖାଲି ଜଷ୍ଟ ଭଜା ହଉଛେ, ପାତାଳଘଣ୍ଟା ଥିରେ ବି ଚିଟକି କରି ଖାଇ ହେବା। ଆଉ ଏଟା ବାକି ସବୁ ରନ୍ଧା ବଢ଼ା ସବୁ ସରିଲା। କାଲ୍ କର୍ଲା ଶାଗ୍, ଜହ୍ନି, ପାତଲ୍ଘଣ୍ଟା ସବୁ ଏନ୍ ଦେଇଛେଁ। ହେନ୍ତା ହେନ୍ତା କୁହିଯିବା ହେ। ନି ରାନ୍ଧନ୍ ଆର୍ ଖା। ନି ରାନ୍ଧନ୍। ତୁଇ ଭାତ୍ ଖା ଦେ, କାଣା ପାନି ମାଗ୍ଲୁ ନ ଫେର୍? ହଁ କରୁଛି। ହଁ ତ ନି କରବାର୍। ହଁ, ଭାତ୍ ଖା, ମୁଇଁ ପାନି ଆନି ଦଉଛେଁ। ସୁଖା ଭାତ୍ ଖାଉଛି। ଦାଲ୍ ଖାଇବୁ ନା? ଆମର୍ ଘରର୍ କେତେ ପରପଞ୍ଚ ଦେଖୁନ୍। ଆଉ ଇଟା ନିକେ ଇସା ଫେର୍ ଦାଏଲ୍ ରାନ୍ଧିଛେ, ଦାଏଲ୍ ଘି ପରଝି କରି ଆଉ ଭାତ୍ ଦାଏଲ୍ ଖାଏବା ଇଟା। ଆଉ ତାଙ୍କର୍ ଲାଗି ଫେର୍ ବନେଇଦେଲି ପୁରୀ ଆରୁ ତରକାରୀ। ଆଉ ନିକେ ଏଇଟା ସିମିଆ ଯେନ୍ ବନେଇ ଦେଇଥିଲି ନିକେ, ଥରେକେ ବନେଇ ଦଉଛେଁ, ଗୁଟେ ଡବାରେ ଭରି ଦେଇକରି ନିକେ 3-4 ବେଲ୍ ଆରାମସେ ପଲେଇ ଯାଉଛେ। ବେଲେ ବେଶୀ ବେଶୀ ଆଉ ପରିଶ୍ରମ କରବାକେ ପଡ଼ବାର୍ ନି। ତ ଏଇଟା ପୁରା ପୁରି ପୁରୀ, ଏଇଟା ତ ମସ୍ତ ଖାନା ମାନେ ମିଲୁଛେ, ଉପାସ କଲେ ଲାଭ ଅଛେ ପଛକର୍। ତାପରେ ଏଇଟା ନିକେ ସନ୍ଧ୍ୟାରେ ମୁଇଁ ଟିଉସନ୍ ଛାଡ଼ି ଯାଇଥିଲି ଇଶାକେ। ଏଇଟା ବେହେରା ନର୍ସରୀ ଯେନ୍ ଆମର୍ ବଲାଙ୍ଗୀରରେ ଅଛେ, ତାର୍ ପାଖେ। ଇଶା ହିନ୍ଦୀ ଟିଉସନ୍ ପଢ଼ି ଆସୁଛେ। ଆଜି ଫାର୍ଷ୍ଟ ଟାଇମ୍ ଆସ୍ଲା, ଘର୍ ଘୁରା ଖୁଜି କରି ଆମକୁ 15 ମିନିଟ୍ ଲାଗଲା। ବେଲେ ହେଥିର୍ ଲାଗି ଗାଡ଼ିରେ ଏକା ଆସିଥିଲି। ବେଲେ ତାହାକେ ତ ଟିଉସନ୍ ଛାଡ଼ଲି ସେନେ, ତାପରେ ଦେଖିଲି ବାଟେ ନର୍ସରୀ ପଡ଼ଲା ଯେନ୍ତା ନିକେ, ଏଇଟା ଫେର୍ କେନ୍ ଗଛ୍ ଗୁଚା ନୂଆ କାଣା ଆସିଛେ କେଁ ବୋଲିକି ଯାଏସିଁ ଦେଖ୍ମି ବୋଇଲି। ଆଉ ଏଇଟା ନର୍ସରୀକେ ଏଇଟା ରିସା ଆଉ ମୁଇଁ କରି ଆସିଛୁଁ। ଏଇଟା ତ? ଏ ପୂଜା କଲେ ଚଲବା? ହଁ, ପୂଜା କରାଯାଏସି ଆଜ୍ଞା। ଏ ପୂଜା କରାଯାଏସି। ଦେଖିଛନ୍ ଫଟୋ ଘିଚି ପଡ଼ି ଯାଇଛେ। ଦେଖିଛନ୍। ଭଲ୍ ଦିଶୁଛେ। ଏଇଟା ନେଇକି ବଞ୍ଚିବା ତ? ହଁ, ବଞ୍ଚିବା ଆଜ୍ଞା। ବେଶୀ ଯେନ୍ ଖରା ନି ସେ ପୁରା ସେ ମେ ଜୁନ୍ ଆଡ଼େ କାଇଁ, ଜହ ଖରା ସେ। ହେତେବେଲେ ଟିକେ ଖରାରେ ଥିବା ବେଲେ ଛାଇକେ ଟିକେ ଆନି ପକାବି। ବେଶୀ ଖରା ଟିକେ ସହି ନି ପାରି। ହେ ଟାଇମ୍ର କଥା, ଇହାଦେ ତ ଖରାରେ ରହବା। ଆରେ ଇଣ୍ଡୋର ଗଛ୍ ମାନେ ଆଜ୍ଞା। ପଟିକା ମଟିକା ନି ଅଛି, ହଁ, ସବୁ ଛାଁର ଗଛ୍ ମାନେ। ଏନେ ଗମଲା ମାନେ ମିଲସି କେଁ ଯେ? ହଁ, ଗମଲା ମାନେ ବି ଅଛି ଆଜ୍ଞା। ଯେନ୍ତାଟା ବୋଲେ ସେନ୍ତା। ଏନେ ସେ ସାର୍ ବି ରଖୁଛନ୍? ହଁ, ସାର୍ ବି ଅଛି। ସାର୍। ହଁ, ହେ ଗଛ୍ ଲାଲଟା ଗୁଟେ ଦିଅ, ହେଟା ତ ଲଗେଇ ଦେଖମା କେନ୍ତା ହେବା ଯେ। ହଁ, ହଁ। ଭଲ୍ ଦିଶୁଛେ। ହଁ, ବଢ଼ିଆ ଦିଶୁଛେ। ହେଲେ ଗମଲାରେ ଜଗାଲେ ଚଲବା ତ? ହଁ, ଏଡ଼େ ଏଡ଼େ ଗମଲାରେ ବି। ହଁ, ହେଟା ତ। ଆଉ ଟଗର ଗଛ ମାନେ କେତେ ହେଟା? ଏଇଟା 30 ଟଙ୍କା ଲେଖା ଏଇଟା। ଆଉ ହେଟା 40 ଟଙ୍କା। ନାଇଁ, ସେ ଯେନ୍ ସାନ୍ ସାନ୍ଟା ଏଇଟା। ଏଇଟା 30 ଟଙ୍କା ଏ। ଗମଲାରେ ଜଗାସନ୍ ତ? ହଁ, ଗମଲାରେ ଲଗା ହେଇଛି। ଆ ଇଆଡ଼େ ଆ, ପଡ଼ିଯିବୁ। ଆଜି ନିକେ ଇଶା ଟିଉସନ୍ ଲାଗି ପୁରା ଅନା ନିଆ ହଇରାଣ ହେଇଗଲି, ଆଉ ଭିଡ଼ିଓ ଆର୍ କାଣା ବନାତେ। ଏଇଟା ରାତିର୍ ଖାନା ଦେଖୁନ୍, ଆଜି ବନ୍ଧାକୋବି ତରକାରୀ, ରୁଟି, ଆଉ ଏଇଟା ଦେଶୀ କଙ୍କଡ଼ୁ ଭଜା। ଏଇଟା ବାପାର୍ ଲାଗି ଉପରକେ ଆନିକରି ଆସ୍ଲିନ, ତାଙ୍କର୍ ଲାଗି ଏଇଟା ପରଟା, ବେଲେ ଏଇଟା ତାଙ୍କର୍ ଲାଗି ରଖିଦେମି, ବାପା ଖାଇକରି ଫେର୍ ଯିବେ ଘରକେ। ଆଉ ଇହାଦେ ପୁରାପୁରି 9 ପାଖାପାଖି ହେଇଗଲାନ।